ହ୍ୟାଲୋ, ହାଇ, ନମସ୍କାର। Welcome back to my channel Sai Entertainment. ତ କେନ୍ତା ଅଛନ୍ ସଭେ? ଆଶା କରୁଛେଁ ଭଲ୍ ନେ ଥିବେ। ଆଉ ଆଜି ହେଉଛେ ମହାବିଷୁବ ପଣା ସଂକ୍ରାନ୍ତି ଆଉ ଓଡ଼ିଆ ନବବର୍ଷ ବି। ତ ଇଟା ଘରେ ବି ପୂଜାପୂଜି କରି ସାରଲିନ ଆଉ ପଣା ଭୋଗ ବି ଲଗେଇଦେଲି। ଆଉ ଇଟା ମନ୍ଦିର ଟିକେ ଯାଉଛୁଁ, ଦର୍ଶନ କରି ଆସ୍ମୁ। ଆଉ ସାଇ ତ ଯାଇଛେ ଟିଉସନ୍, ବେଲେ ସେ ଯାଇ ନି ପାରେ। ସେ ସନ୍ଧ୍ୟା ବେଲେ ଯିବା, ସନ୍ଧ୍ୟା ବେଲେ ରେଲି ହେବା ନା, ବେଲେ ହେତ୍କି ବେଳିଆ ଯିବା। ତ ମୋର୍ ତରଫରୁ ଆଉ ମୋର୍ ପରିବାର ତରଫରୁ ଅନେକ ଅନେକ ଶୁଭେଚ୍ଛା ଆଣ୍ଡ ଶୁଭକାମନା ସମସ୍ତଙ୍କୁ। ଆଉ ଚାଲୁନ୍, ମନ୍ଦିର ଟିକେ ଯିମା ଏଖେନ୍। ତ ଇଟା ଫୁଲମାଳା ଆଉ ବେଲପତ୍ର, ଏ ବେଲପତ୍ର, ସରି, ପାନ୍ ପତ୍ରର ମାଲା କରିଛେଁ, ହନୁମାନ ଜି କେ ଚଢ଼ାବାର ଅଛେ। ତ ଚାଲୁନ୍ ଦେଖମା। ତ ଚାଲୁନ୍, ଆମେ ଦର୍ଶନ ଇଟା ସାରିଦେଲୁନ। ତ ଇଟା ମନ୍ଦିରନୁ ପଲେଇ ଆସ୍ଲୁନ, ଆଉ ସବୁ ଆଣିଛେଁ ପଣା କରବାର୍ ଲାଗି, ଆଉ କାଣା କାଣା ସବୁ ସାମାନ, କଦେଲ୍, ପେଡ଼ା, ଆଉ ତମର୍ କାଁଟା କେଟା ବୁନ୍ଦି, ଆଉ ସବୁ ଦହି ଦୁହା ସବୁଟା ଆଣିଛେଁ। କଦଳୀ ପେଡ଼ା, ଆଉ ଇ ଭିତରେ କାଣା ଅଛେ ଏଟା? ଆଉ ଏଇଟା ଆମ୍ବ ଗୁଟେ ଆଣିଛେଁ। ଆମ୍ବ ଗୁଟେ ନୂଆ ଦେଖିଲି ବେଲେ ଏଇଟା ଆଣିଛେଁ। ଏଇଟା ଆମର୍ ପଣା ଲାଗି ରେଡ଼ି କରୁଛୁଁ, ନା ବାବୁ? ହଁ। ବେଲକେ ପହିଲା ଏଇଟା ଇଏ କରୁଛେଁ, ତାରପରେ ସବୁ ମିକ୍ସ କର୍ମା। ପହିଲା ଏଇଟା ସବୁ ରେଡ଼ି କଲିନ, ଆଉ ଏଇଟା ସବୁ ପଣାନେ ମିଶାମା। ତ ଫାଇନାଲି ହେଇଗଲା ଆମର୍ ପଣା, ଦେଖିପାରୁଥିବେ ଏଇଟା ହେଇଗଲାନ ରେଡ଼ି। ଆଉ ଏଖେନ୍ ଯାଉଛେଁ ଗ୍ଲାସ୍ନେ ଦେଇଦେସି, ପିଇବେ ସବେ। ତ ହେଇଗଲା ପଣା ଗ୍ଲାସ୍ ରେଡ଼ି, ଦେଖିପାରୁଥିବେ। ଆ ଦାଦା ପିଇଲେ ନା, ପିଇ ଜଲଦି। ପିଇଲୁ କି ନି? ଦେଖ, ଆମର୍ ବାବୁ ପିଇଲାନ ପଣା। ବାବୁ, କେନ୍ତା ଲାଗୁଛେ ରେ? ହେଁ? ଭଲ୍ ଲାଗୁଛେ କି ନି ଲାଗ୍ବା? ଭଲ୍ ଲାଗୁଛେ? ପିଇ ଦିଅ। ଆଜି ପଣା ସଂକ୍ରାନ୍ତି, ପଣା ପିଇସନ୍। କାଏଁ? ପଣା ଦେଇଥିଲି ହନୁକୁ ଭାତ ସାଙ୍ଗରେ ନା ରେ? ପଣା ଟିକେ ପିଇଦେ ହନୁ। ଦେଖ, ମିଠା ଲାଗୁଛେ ବେଲେ କେନ୍ ଚାଟି ପକଉଛେ। ଆମେ ତ ପଣା ପିଇଲୁ, ଆଉ ଆପଣମାନେ ପିଇଲେ କି ନାଇଁ ନିଶ୍ଚୟ କମେଣ୍ଟନେ ଜନାବେ। କେନ୍ତା ଲାଗୁଛେ ପଣା? ଭଲ୍ ଲାଗୁଛେ କି ନି? ଆଁ? ଭଲ୍ ନାଇଁ ଲାଗ୍ବା? ଭଲ୍ ଲାଗୁଛେ। ହଁ। ଏ ବାବୁ, ଇନେ ପତକା ଦେଇଛ କାଏଁ ବୋ ଉପରେ? ବାବୁ, ଇନେ ଦେଇଛ? ଆମର୍ ବାବୁ ରେଡ଼ି ହେଲାନ। କାହିଁ ଯିବୁ ବାବୁ? ହନୁମାନ ଜୟନ୍ତୀ ଏଖେନ୍ ରେଲି କରବେ ନି କେଁ? ଯିବୁ ଦେଖି? ଆମର୍ ଟମାଟୋ ଦେଖୁନ୍ କେନ୍ତା ଫଲିଛେ, ପାଚଲାନ। ଇନେ ଫେନ୍ ଫଲିଛେ କେତେଟା, ପାଞ୍ଚ ଛଅଟା। ଆମର୍ ହନୁକେ ଦେଖ, ଫୁଟକା ଫୁଟଲାନ। ହନୁ ଯିବୁ? ଏଇ, ହେଇ। ଲଙ୍କାରା କେନ୍ତା ପାଚିଛେ, ଗୁଲ୍ ଗୁଲ୍ଟା ନା ବାବୁ? ଖାଇବୁ କାଏଁ ଗୁଟେ? ଆମର୍ ବାବୁ ରେଡ଼ି ହେଇକିନା ବସିଛେ, ତାର୍ ବାପା ଆସିଲେ ତ ଯିବା। ତାର୍ ପତକା ଦେଖ କେନ୍ତା ଉଡୁଛେ ରେ ବାବୁ। ତ ଫାଇନାଲି ଦେଖୁନ୍, ତିନିଟା ଗଛ ଏତ୍କି ଟମାଟୋ ପାଚିଥିଲା। ଏ ବା ଦେଖଲୁ। ପଣା ବାଣ୍ଟି ଯାଉଛନ୍ ଆମର୍ ବାପ ପୁଅ।